ବାହାରିଛୁ ସକାଳୁ ସକାଳୁ ଗୁଟେ ଗାଁ। ଆଉ ମୁଇଁ ଯେନ୍ କହୁଥିଲି ଦିଦିର୍ ଛୁଆକେ ଛାଡ଼ବାର୍ ଲାଗି ଯାଉଛୁଁ କହିକରି, ଆଜି ଯାଉଛୁଁ ଆମେ ସେ ଗାଁ। କେନ୍ ଗାଁକି ଗଲି ଆଉ ତାର ପରିବେଶ କେନ୍ତା କାଣା ମୁଇଁ ଆପଣମାନକେ ଦେଖାମି। ବାବୁକେ ମୁଇଁ ଇନ ଦେଖୁଛେଁ ରେଡ଼ି କରିଦେଇଛେଁ ନ। ବାବୁ ଫୁଲ୍ ରେଡ଼ି କିନା, ତା ବାବା ରେଡ଼ି କିନା, ଆମେ ସବୁ ରେଡ଼ି ହେଇଯାଇଛୁଁ। ତ ମୁଇଁ ଦେଖାମି ପୁଣି ସେନିକେ ପହଞ୍ଚିଲେ ତାର ପରିବେଶ କେନ୍ତା କାଣା। ତ ସେ ଯାଏଁ ଆପଣ ସମସ୍ତଙ୍କୁ ବାଏ। ଆମେ ବାହାରିଛୁଁ ଇଟା ମୁଡ଼ସିଂ, କାଇନା ଦିଦିକେ ଯେନ୍ ମୁଇଁ ମାର୍କେଟିଂ ସବୁ କଲି ବାବୁ ଲାଗି। ଆଉ ଦେଖୁଛନ୍ ବାବୁକେ ମୁଇଁ ଧରି ବସିଛେଁ। ଆଉ ବର୍ଷା ଆଜି କାଁ ହେଲା ଯେ ବହୁତଟେ ହଉଛେ। କାଲି ଦେଖୁନ୍ କ୍ଲାଇମେଟ୍ କେତେ ଭଲ୍ ଥିଲା, ଆଜି ହଠାତ୍ ଏନ୍ତେ କ୍ଲାଇମେଟ୍ ଏନ୍ତି ହେଇଯାଇଛେ ଯେ ଗାଁରୁ ଯେନ୍ତା ବାହାରିଛୁଁ ନା ବହୁତଟେ ବର୍ଷା ହଉଛେ। ଏଟା ହଉଛେ ବେଲଗାଁର ସିନ୍। ଆଉ ଦେଖୁଛନ୍ ବର୍ଷା ଦିନେ ଏକା ନା ବହୁତଟେ ସୁନ୍ଦର ଲାଗୁଛେ ମତେ। ଆଉ ମୁଇଁ ବହୁତ ବର୍ଷ ପରେ ମୁଇଁ ଇଆଡ଼େ ଆସୁଛେଁ। ଆଉ 2015ରେ ମୋର୍ ଦିଦିଙ୍କର ଜଣେ ଥିଲେ ଆଉ ତାଙ୍କର୍ ଘରକେ ମୁଇଁ ଆସୁଥିଲି। ଆଉ ସେ ସବୁ ମତେ ମନେ ପଡ଼ିଯାଉଛେ। ଗାଡ଼ିରେ ମୁଇଁ ବସିଥିଲି ପଛେ ଆଡ଼େ, ଆର୍ ଆଗ ଆଡ଼େ ଦେଖୁଛନ୍ ବାବୁ ବସିଥିଲେ, ତାର ବାପା ବସିଥିଲେ ବୋଲେ ସିଏ ମୋର୍ ନିକେ ଆସବାକେ ଇଚ୍ଛା କରୁଥିଲା, କାହିଁନା ମତେ ଛୋଟକେ ବି ଧରବାର୍ ଥିଲା। ଦେଖୁଛନ୍ ଦିଦି ତାଙ୍କର ହଜବେଣ୍ଡ ସାଙ୍ଗରେ କଥା ହଉଥିଲେ। ଯେନ୍ତା ଗାଁକେ ପହଞ୍ଚିଲୁ, ଗୁଟେ ଜାଗାରେ ଆମକୁ କହିଲେ କି ଟିକେ ୱେଟ୍ କର, ଆମେ ତମକୁ ୱେଲକମ୍ କରମୁ କହିକରି। ଆଉ ଆମେ ଗୁଟେ ଜାଗାରେ, ଏଇଟା ଦେଖୁଛନ୍ ବର୍ଷା ବହୁତଟେ ଇଆଡ଼େ ହେଇଛେ, ଆଉ ଆମେ ଅପେକ୍ଷା କରିଛୁଁ। ଯେନ୍ତା ଘରକେ ପହଞ୍ଚିଲୁ, ଜିଜୁ ଦେଖୁଛନ୍ ଆତିଥ୍ୟ ସଂସ୍କାରେ ଲାଗିଗଲେନ। ବର୍ଷା ହେଇଛେ। ବାବୁକେ ତ ଛତା ମିଲିଗଲା, କିନ୍ତୁ ଆମକେ ଆଉ କାଣା ଛତା ମିଲବା? ମୁଇଁ ବି ଦେଖୁଛନ୍ ଓହ୍ନା ମୁଡ଼ି ଦେଇକରି ଭିତରକେ ପଶି ଆସୁଛେଁ ବର୍ଷାରେ। ମୁଇଁ ବହୁତେ ଖୁସି କି ଦିଦି ତାଙ୍କର୍ ଘରକୁ ଆସଲି ଆଉ ଦେଖିଲି, ଫାର୍ଷ୍ଟ ଟାଇମ୍ ହିଁ ଆସଲି। ଆଉ ବଲାଙ୍ଗୀରରେ ଇଟା ଦିଦିଙ୍କର ଗାଁ, ଆଉ ତାଙ୍କର୍ ଇଆଡ଼େ କେନ୍ତା ରୀତି ରିବାଜ ଦେଖୁଛନ୍, ଗୁଟେ ଛୁଆ ଆସଲେ କେନ୍ତା ୱେଲକମ୍ କରସନ୍। ଆଉ ବାବୁ ଯେନ୍ତା ଘରକେ ପହଞ୍ଚିଲା ନା, ସବେ ପୁରା ବହୁତେ ଖୁସି। ଆଉ ଝନେ ପରେ ଝନେ କାଣା କି କ୍ଷୀରରେ ମା'କେ ଗୋଡ଼ ଧୁଇ କରି, ଫିର୍ କ୍ଷୀର ଟିକେ ଇଏ କରି କରି ଦେଖୁଛନ୍ ବାବୁକେ ଇଏ କରୁଛେ। ବର୍ଷା ଟିକେ ହେଲା, ଡିଷ୍ଟର୍ବ ହେଇଗଲା, ନାଇଁ ତ କେଜାନେ ଡିଜେ ବି ବାଜିଥିତା। ଆଉ ଦେଖୁଛନ୍ ସବୁ ପ୍ରୋସେସ୍‌ରେ ଜଣେ ପରେ ଜଣେ, ଯେନ୍ତା ମୋର୍ ଦିଦିଙ୍କର ଶାଶ୍, କାକି ଶାଶ୍ ମାନେ ଅଛନ୍, ନଣନ୍ଦ ଅଛନ୍, ତାଙ୍କର ଯେତ୍କି ବି ତାଙ୍କର ବଡ଼ ବଡ଼ ଲୋକମାନେ ସବେ ଦେଖୁଛନ୍ କପଡ଼ା ବି ଦଉଥିଲେ। ଆଉ ଛୁଆକେ କ୍ଷୀରରେ ଗୋଡ଼ ଟିକେ ଇଟା କରିକିନା ତାକୁ ଦେଖୁଛନ୍ କେତେ ଡେଗେଲ। ଆଉ ଫାଇନାଲି ତାଙ୍କର୍ ଘରକେ ବାବୁ ଆସିଯାଇଛେ। ଆମକେ ତ ବେଶୀ ଦୁଃଖ ଏକା ମତେ ଲାଗୁଛେ, କାହିଁନା ବାବୁ ଘରେ ଯେତେବେଳେ ଥିଲା ନା, ମୁଇଁ ତାର୍ ପାଖକେ ପ୍ରାୟ ଯାଉଥିଲି, ବେଶୀ ସମୟ ସ୍ପେଣ୍ଡ କରୁଥିଲି, ଆସୁଥିଲି। ଆଉ ଘର୍ ସିଆଡ଼େ ଛିନା ଛିନା, ଘରେ ବି ସବେ କାନ୍ଦୁଥିବେ ନ। ଇନେ ଆମେ ଖୁସି ହଉଛୁ, କିନ୍ତୁ ଆଜି ଗୁଟେ ଦିନ ଆମକେ ରହବାକେ ପଡ଼ବା ଇନ, ଆଉ କାଲି ଯିବାକେ ପଡ଼ବା। ଆଉ କାଲି ଗଲା ବେଲେ ଆମର୍ ବି ସେ ଅବସ୍ଥା ହେବା, ଦୁଃଖ ଲାଗ୍ବା କି ବାବୁକେ ଛାଡ଼ିକରି ଯିବା ଲାଗି, କାହିଁନା ଦିଦି ଥିଲା ଆଉ ବାବୁ 2 ମାସ୍ 3 ମାସ୍ ଯାଏଁ ଥିଲେ। ଲାଷ୍ଟରେ ମୋର୍ ଦିଦିର ଶଶୁର୍ ଆସ୍ଲେ, ଯେନ୍ଟା କି ତାଙ୍କର୍ ରିବାଜ୍ ଅଛେ। ତାଙ୍କେ ଦେଖୁଛନ୍ ମା ଲାଗି ଗୁଟେ ଶାଢ଼ୀ ଧରିଛନ୍, ଆଉ ବାବୁକେ ଇନ କ୍ଷୀରରେ ତାକୁ ଟିକେ ଗୋଡ଼ରେ ଇଏ କରିକିନା ବାବୁକେ ଇଟା କରୁଛନ୍। ବେଶୀ ଖୁସି ସେମାନେ ଅଛନ୍, କିନ୍ତୁ ଆମର୍ ସିଆଡ଼ୁ ଆଉ ଯାହା ମୋର୍ ବୁହେନ୍ ମାନେ ସବେ ବେଶୀ ଦୁଃଖ କରୁଥିବେ କି ନାଇଁ ଇଟା ଆସ୍ଲା କହିକରି। ଶାଶୁ ନାଇଁ, କିନ୍ତୁ ଶଶୁର ପୁରା ଶାଶ୍ ଠୁ।